ଆଜ୍ଞା ନମସ୍କାର। କୁକିଂ ଟପିକ୍ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ମୁଁ ଜୁହାର କରୁଛେଁ। ଆଉ ଇଟା ମୋର୍ ଫାର୍ଷ୍ଟ ଭିଡ଼ିଓ। ଆଉ ମୁଇଁ ଚିକେନ୍ କଷା ବନାବାର୍କେ ଚେଷ୍ଟା କରିଛେଁ। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓଟା ଯଦି ପସନ୍ଦ ଲାଗଲା ହେଲେ please like, share and subscribe କରବେ। ତ ବେଶୀ କିଛି ନାଇଁ କହେଁ, ଭିଡ଼ିଓଟା ଷ୍ଟାର୍ଟ କର୍ମା। କେନ୍ତା ଚିକେନ୍ କଷା ବନା ହେସି ସେ ବିଷୟରେ ମୁଇଁ ଭିତରେ ବନେଇଛେଁ, ଆପଣମାନଙ୍କୁ ସେଟା ଦେଖୁନ୍, ଶିଖୁନ୍ ଆଉ ଘରେ ଟ୍ରାଏ କରୁନ୍। ତ ଚିକେନ୍ କଷା ଆମେ ରାନ୍ଧବାର୍ ଲାଗି ଫାର୍ଷ୍ଟ ଟାଇମ୍ ଆମେ ଯାହାନ ଗ୍ୟାସ୍, ଚୁଲା କି ହିଟର୍ ଯେନ୍ ପ୍ରୋସେସ୍‌ର ଅଛି, ସେ ପ୍ରୋସେସ୍‌ରେ ଆମେ ଫାର୍ଷ୍ଟ କଢ଼େଇରେ ତେଲ୍ 2 ଚାମଚ ଦେମା, ଯେନ୍ଟା ସେଟା ରିଫାଇନ୍ ତେଲ୍ ହଉ ୟା ସୁରଷୋ ତେଲ୍। ତେହେରୁ ଆମେ ଜିରା ଟିକେ ଦେଇଦେମା। ଜିରା ଯେନ୍ ଦେଲେ ଭଲ୍ ଲାଗ୍ସି। ତେହେରୁ ବଟା ଗୁଡ଼ା ଆମେ ଶୁଖା ମିର୍ଚା ଅଛି, ମୁଇଁ ଗୁଣା କରିଛେଁ, ସେଟା 2 ଚାମଚ ଦେଲି। ତାର୍ ପରେ ସେଟାକେ ଟିକେ ଟିକେ ଭାଜ୍ମା ଆମେ। ଆଉ ଦୁଇଟା ପିଆଜ୍ ଆମେ କାଟ୍ମା, ଯେନ୍ଟା କି ମିଡ଼ିୟମ୍ ସାଇଜ୍, ବେଶୀ ବଡ଼୍ ନାଇଁ, ଯେନ୍ତି ଆପଣ ଚିକେନ୍ ଯେତ୍କି ଆନିଥିବେ ସେ ହିସାବର। ଆଉ ସେଟା ବ୍ରାଉନ୍ ହେବାର୍ ଯାଏ ଭାଜ୍ମା, କାଁଜେ ବେଲେ ଭାଜ୍ଲା ହେଲେ ସେଟା ଭଲ୍ ଲାଗ୍ବା, ଭଲ୍ ଟେଷ୍ଟ ଆଏସି। ତାର୍ ପରେ ଆମେ ଦେମା ତେଜ୍ ପତର୍ ଦେମା, ଯେନ୍ଟା କି ମାଂସକେ ଆଉ ଟିକେ ସ୍ୱାଦିଷ୍ଟ କରବା। ଆଉ ବ୍ରାଉନ୍ ହେବାର୍ ଯାଏ ସେଟାକେ ଆମେ ଲଗାତାର ଭାଜ୍ମା। ତ ଭାଜ୍ମା, ଭାଜ୍ମା, ଏତ୍କି ଭାଜ୍ମା ଯେନ୍ଟା କି ସେଣ୍ଟ ବଢ଼ିଆ ସୁନ୍ଦର ଆଏବା। ତାର୍ ପରେ ଆମେ ଅଦା ଆଉ ଲେସୁନ୍‌କେ ମୁଇଁ ଛାଁଚିକି ରଖିଥିଲି, ସେଟା ଦେଇଦେମା, କାଁଜେ ସେଟା ଦେଲେ ମାଂସକେ ଆମର୍ ଟେଷ୍ଟଟା ଆଉ ମଜା ଲାଗ୍ବା ଆଉ ସେଣ୍ଟ ବି ଆଉ ସୁନ୍ଦର ବଢ଼ିଆ ଆସ୍ବା। ତେଣୁ ସେଟାକେ ଆମେ ବ୍ରାଉନ୍ କଲର୍ ଯାଏ ଭାଜ୍ମା। ଭାଜି ସାରିଲା ପରେ ତେହେରୁ ଟିକେ ହଲ୍ଦି ଟିକେ ଦେଇଦେମା। ନିଜର୍ ସ୍ୱାଦ୍ ଅନୁସାରେ ନମକ୍ ଟିକେ ଦେମା, ସଲ୍ଟ, ଯେନ୍ଟା କି ମୁଇଁ 2 ଚାମଚ ଦେଲି ନୁନ୍। ଆଉ ତେହେରୁ ଫିର୍ ଥରେ ଆମର୍ ମସଲାକେ ଭଲ୍ କରି ପାକ୍ କର୍ମା, କାଁଜେ ଭାଇ ଯେତ୍କି ପାକ୍ କର୍ମା ସେତ୍କି ଟେଷ୍ଟ ଲାଗ୍ସି। ତ ମୁଇଁ ଚିକେନ୍ 3 ପା ଆନିଥିଲି, ଯେନ୍ଟା କି ମୁଇଁ 3 ପାର୍ ଲାଗି ମୋର୍ ମସଲା ସେତ୍କି ହେଇଥିଲା। ତ ଇଟା ମୁଇଁ ଚିକେନ୍‌କେ ଇଟା ଏନ୍ତି ଭାଜ୍ମି, ଭାଜୁଛେଁ ଇଟା, ଏନ୍ତି ଭାଜ୍ବେ। 2 ମିନିଟ୍ ଯାଏ ଆପଣ ଏନ୍ତା ଭାଜ୍ବେ, ଯେନ୍ଟା କି ତାର୍ ମାନେ ମାଂସରେ ପାନିଆ ଅଂଶଟା ସେଟା ବାହାରି ଯିବା ଆଉ ମାଂସର ଟେଷ୍ଟ ବି ଭଲ୍ ଲାଗ୍ସି। ତେହେରୁ ଆମେ 15 ମିନିଟ୍ ତାହାକେ ଢାପିକି ରଖ୍ମା, କାଁଜେ ବେଲେ ଯେତ୍କି ଆମେ ଯଦି ଢାପିକି ରଖ୍ମା ସେତ୍କି ସିଝବା। ସୋ 15 ମିନିଟ୍ ମୁଇଁ ପରେ ଇଟା ଫିର୍ ଖୁଲ୍ଲି, ଫିର୍ ଥରେ ସେଟାକେ ଭାଜ୍ଲି, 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 କାଁଜେ ବେଲେ ଉଲ୍ଟି ପୁଲ୍ଟି କରି ଟିକେ ଭାଜ୍ଲେ ମାଂସ ତାର୍ ମାନେ ସବୁଆଡ଼େ ସିଝସି, ସେଥିର୍ ଲାଗି ବୋଲି ମୁଇଁ ଭାଜ୍ଲି। ତେହେରୁ ମୁଇଁ 2 ଚାମଚ ଚିଲି ପାଉଡ଼ର ଦେଲି, କାଁଜେ ମୁଇଁ ମିର୍ଚା ଖାଏସି, ସେଥିର୍ ଲାଗି ଆମର୍ ଘରର୍ ସମସ୍ତେ ମିର୍ଚା ଖାଏସନ୍। ତାର୍ ପରେ ଧନିଆ 2 ଚାମଚ ଦେଲି, ଯେନ୍ଟା କି ଆମର୍ ପାଚନ ଶକ୍ତି ବଢ଼ାସି, ଧନିଆ ଆମର୍ ବହୁତ ଉପକାରିତା ଏ। ତେହେରୁ ମୁଇଁ ଗରମ ମସଲା ଚାମଚେ ଦେଲି, କାଁଜେ ବେଲେ ମାଂସକେ ଟେଷ୍ଟ ଆନ୍ସି ଆଉ କଲର୍‌ରେ ବଢ଼ିଆ ସୁନ୍ଦର ଆଏସି। ତ ଏନ୍ତା ଆପଣ ଇ ପ୍ରୋସେସ୍‌ରେ ଆପଣମାନେ କରି କରି ଏନ୍ତି ରାନ୍ଧବେ। ଦେଖୁନ୍ ଇଟା ଏବେ ମାଂସର କଲର୍ କେନ୍ତା ଦିଶୁଛେ ଦେଖୁନ୍। 5 ମିନିଟ୍ ଯାଏ ଏନ୍ତା ଆପଣମାନେ ସେ ମାଂସକେ ଫ୍ରାଏ କଲା ବାଗିର୍ ଭାଜ୍ବେ। ଭାଜ୍ବେ ହେଲେ କାଣା ହେବା, ମସଲାଟା ପୁଡ଼େ ନାଇଁ। ତାର୍ ପରେ ଆମେ ତାର୍ ଉପରେ ଧନିଆ ପତର୍ ଟିକେ ଦେଇଦେମା, କାଁଜେ ଧନିଆର ସେଣ୍ଟ ମାଂସକେ ନିଖାର ଆନି ଆଏବା। ତେହେରୁ ତ ଲେମ୍ବୁ ରସ୍ ଟିକେ ଦେଇଦେବେ, କାଁଜେ ଲେମ୍ବୁ ରସ୍ ଦେଇଦେଲେ ମାଂସ ମାନେ ଟେଷ୍ଟି ଆଉ ଗୁଟେ ଆଉ ବଢ଼ିଆ ସୁନ୍ଦର ଲାଗ୍ବା। ମୁଇଁ ଏଥି ଦହି ବି କଣ୍ଟେନ୍ କରିପାରିଥିତି, କିନ୍ତୁ ଦହିରେ ସେତ୍କି ମଜା ନାଇଁ ଲାଗେ ଚିକେନ୍‌ରେ, ସେଥିର୍ ଲାଗି ମୁଇଁ ଲେମ୍ବୁ ରସ୍ ଦେଇ ଟ୍ରାଏ କଲି। ଆଉ ଦେଖୁନ୍, ଏବେ ମାଂସ ପୁରା ରେଡ଼ି ହେଇକି ଆସ୍ଲାନୁ, ଆଉ ରେଡ଼ି ହେଇ ଆସ୍ଲାନୁ ନି, ପୁରା ରେଡ଼ି ହେଇଗଲା। ତ ଦେଖୁନ୍, ଏବେ ଆପଣ ହିଟର୍ ବନ୍ଦ କରିଦେବେ କି ଯେନ୍ଟା ଆପଣ ଯେନ୍ତି ରାନ୍ଧିବେ ବନ୍ଦ କରିଦେବେ। ଆଉ ଦେଖୁନ୍, ମାଂସ ମୋର୍ ତିଆର୍। ଆପଣମାନେ କହେବେ ମୋର୍ ଭିଡ଼ିଓ କେନ୍ତା ଲାଗଲା, ଆଉ please like, share and subscribe କରବେ। ନମସ୍କାର ଫିର୍ ଥରେ।